ହାଏ ଭାଇମାନେ, ତ ଏଖେନ୍ ମୁଇଁ ଜମି ଟିକେ ଯାଉଛେଁ, କାମ୍ ଅଛେ କିଛି, ତାର୍ ଧରିକିରି ଯେନ୍ତା କି କାମ୍ ଅଛେ ହେନେ। ତ ଏଇଟା ମୋର୍ ସାଇକଲ୍, ଏଖେନ୍ ଜମିକେ ବାହାରି ପଡ଼ଲି ମୁଇଁ। ଆମର୍ ଜମିରେ କିଛି ଟିକେ କାମ୍ ପଡ଼ିଛେ, ତ ହେନେ ମୋର୍ ବାପା ଘରେ ବି ଆସୁଛନ୍ ମୋର୍ ପଛେ ପଛେ ଚାଲତେଲ୍। ଏଖେନ୍ ମୁଇଁ ସାଇକଲ୍ ଦେଇଛେଁ, ତ ଯିମା। ଏଖେନ୍ ମୁଇଁ ପହଞ୍ଚି ଆସଲିନ, ତ ହେଟା ମୋର୍ ସାଇକଲ୍। ତରା ତରା ଦେଖି ପାରୁଥିବ କେନ୍ତା ଜମି ଅଛେ, ତ ଯିମା। ଏଖେନ୍ ମୁଇଁ ପହଞ୍ଚି ଗଲି, ମୋର୍ ପଛ୍ ଦି ଅଛେ ତାର୍, ତ ଏଇଟା ଆମର୍ ପଲ୍ହା ଗାରି। ତ ଏଇଟା ମୁଇଁ ରସି ଗୁଟେ ଦେଇଛେଁ, ମୋର୍ ବାପା ଘରେ ବି ପଲେଇ ଆସଲେନ। ତ ଏଖେନ୍ ତରା ତରା ଯେନ୍ ଖୁଟା ଗଡ଼ା ହେଇଛେ, ହେ ଖୁଟାରେ ଆମେ ଦେମୁ, ହେ ତାର୍‌କେ ଟିକେ ଗୁରାମୁ, ଆମର୍ ପଲ୍ହାକେ ଟିକେ ସୁରକ୍ଷା ଦେମୁ। ତ ଏଖେନ୍ କାମଟା ଷ୍ଟାର୍ଟ କର୍ମା। ତ ଏଖେନ୍ ମୋର୍ ଦଦା ଗୁଟେ ଆସିକରି ଆମକେ ସାହାଯ୍ୟ କଲା, ଯେନ୍ଟା କି ଭଲ୍ କାମ୍ ଆଏ। ତ ଏଖେନ୍ ଆମର୍ କାମଟା ପୁରା କମ୍ପ୍ଲିଟ୍ କରିଦେଲୁ। ତ ଭାଇମାନେ, ମୁଇଁ ସକାଲୁ କିଛି ଖାଇ ନାଇଁ ଥିଲି, ଜଲ୍ଦି ଟିକେ ଯାଉଛେଁ ଘର୍। ତ ଭାଇମାନେ, ଏଖେନ୍ ମୁଇଁ ଘର୍ ପହଞ୍ଚିକରି ଧୁଇ ଧୁଆ କରି ଏଖେନ୍ ଭାତ୍ ଖାଇବି। ଇଟା ମୋର୍ ଭାତ୍ ତୁନ୍। ତ ଭାଇମାନେ, ଏଖେନ୍ ମୁଇଁ ଭାତ୍ ଖାଉଛେଁ, ବହୁତ ଭୋକ୍ ଲାଗୁଥିଲା। ତ ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ ଆସ୍ମା।